କୋଲକାତାର ଆରଜି ମେଡିକାଲ ଠାନେ ଗୁଟେ ଡାକ୍ତର ସାଙ୍ଗେ ହେଇଥିବା ଗ୍ୟାଙ୍ଗରେପ୍ ଆଉ ମର୍ଡର ଦେଖିକରି ସଭେ ହଇରାଣ ଅଛନ୍। ସବୁଠାନୁ ବଡ଼ ସୱାଲ ଇଟା ଉଠୁଛେ, ବଡ଼ ପ୍ରଶ୍ନ ଇଟା ଯେ ଆମର୍ ଦେଶରେ ମହିଳା ଲୋକ୍ କାଏଁ ସୁରକ୍ଷିତ ନିନ? ଇ ମଝିରେ ଏନ୍ତା ବି ଖବରଟେ ଆସିଛେ ଉତ୍ତରାଖଣ୍ଡ ଠାନୁ ଯେ ଗୁଟେ ନର୍ସଟେ ରାତି ଡ୍ୟୁଟି ସାରିକରି ଘର ଫେରୁଥିବାର ବେଲେ ତାଙ୍କୁ ମର୍ଡର କରାହେଲା। କୋଲକାତାର ରେପ୍ ଆଉ ମର୍ଡର କେସ୍କେ ଦେଖବାର୍କେ ଗଲେ ଇଟା ଦେଖବାର୍କେ ଜଣା ପଡ଼ିଛେ ଯେ ଯିଏ ସେ ଆରୋପୀକେ, ଯିଏ କି ମାନେ ରେପ୍ କରିକରି ମର୍ଡର କରିଛନ୍, ସେ ସଞ୍ଜୟ ରାୟ ବୋଲିକରି ଜଣେ, ସେ ଖୁଦ୍ ଜଣେ ପୁଲିସ ଭଲେଣ୍ଟିୟର। ମାନେ ତାଙ୍କର କାମ ଥିଲା ଯେ ହସ୍ପିଟାଲରେ ସେ ଦେଖାରେଖା କରବେ, ହସ୍ପିଟାଲକେ ଯେନ୍ ମାନେ ବି ଆସବେ ତାଙ୍କର ଆଡମିସନ ଦିଲାବେ, ଆରୁ ସବକେ ସୁରକ୍ଷିତ ଦେବାର୍କେ ଚେଷ୍ଟା କରବେ, ସୁରକ୍ଷିତ ରଖବାର୍କେ ଚେଷ୍ଟା କରବେ। କିନ୍ତୁ ସେ ନିଜେ ହିଁ ଏଠାନେ ଗୁଟେ ଡକ୍ଟରକେ ରେପ୍ କରିକରି ମର୍ଡର କରି ସାରିଛନ୍। କିନ୍ତୁ ଦୁଃଖର କଥା ଏଇଟା ଯେ ମର୍ଡର ହେଲା ପରେ ବି ହସ୍ପିଟାଲ ଲୋକ୍ ଯେତେବେଲେ ଜାନି ପାରିଛନ୍ ଯେ ରେପ୍ ଆଉ ମର୍ଡର ହେଇଛେ ସେଠାନେ ଗୁଟେ ଡକ୍ଟରକେ ବୋଲିକରି, ସେତେବେଲେ ସେ ଡକ୍ଟରଙ୍କର ମାନେ ଘରକେ, ସେ ଯେ ଯାହାର ମର୍ଡର ହେଇଛେ, ଯାହାର ରେପ୍ ହେଇଛେ, ସେ ଲେଡିଜଙ୍କର, ସେ ମହିଳାଙ୍କର ମାନେ ଘରକେ ଫୋନ୍ ଲଗେଇଛନ୍, ତାଙ୍କର ମା ବାପାକେ କହିଛନ୍ ଯେ ଆପଣଙ୍କର ଝିଅର ଦେହ ଭଲ୍ ନିନ, ଜଲ୍ଦି ଟିକେ ହସ୍ପିଟାଲକେ ଆସ। ଆଉ ଥରେ ଥରେ ଫୋନ୍ କରିକରି କହିଛନ୍ ଯେ ଆପଣଙ୍କର ଝିଅ ଏଠାନେ ସୁଇସାଇଡ୍ କରିଦେଇଛନ୍। ଆଉ ଯେତେଖନେ ତାଙ୍କର ମା ବାପା ଆସିଛନ୍ ସେଠାକେ ତାହାକେ ଦେଖବାର୍ ଲାଗି, ତ ତାହାକୁ ମନା କରୁଥିଲେ, ତାହାକେ ଦେଖିକେ ନାଇଁ ଦଉଥିଲେ। ଆଉ ହସ୍ପିଟାଲର କଥାକେ ହସ୍ପିଟାଲ ଭିତରେ ହିଁ ମାନେ ସୁଲଝାବାର୍କେ ଚେଷ୍ଟା କରୁଥିଲେ, ବାହାରକେ ଯେନ୍ତା ମାନେ ସ୍ପ୍ରେଡ୍ ନି ହେବା କଥା ସେଟା ସେମାନେ ଚାହୁଁଥିଲେ ହସ୍ପିଟାଲ ଷ୍ଟାଫ୍। ଲେକିନ୍ ଆଉ ଗୁଟେ ହଇରାଣ କରିଦେବାର କଥା ଏଠାନେ ଇଟା ଏ ଯେ ଯେନ୍ ସଞ୍ଜୟ ରାୟ ଗିରଫତାର ହେଇଛନ୍ ଗୁଟେ ପୁଲିସ ଭଲେଣ୍ଟିୟର ଡ୍ୟୁଟି କରୁଥିବାର ହିସାବରେ, ଇଥିର୍ ଲାଗି ରେପ୍ ଆଉ ମର୍ଡର କରବାର କେସ୍ରେ, ସେ ସଞ୍ଜୟ ରାୟ ମାନେ ଗୁଟେ ପୁଲିସ ଭଲେଣ୍ଟିୟର, ଯାହାକେ ବି ହଉ କେନ୍ସି କାମ ଦେବାର ଆଗରୁ ତାର ବ୍ୟାକଗ୍ରାଉଣ୍ଡ ଚେକ୍ କରାଯାଇସି, ତାର ସାର୍ଟିଫିକେଟ୍ ଚେକ୍ କରାଯାଇସି, ସବୁ କିଛି ଚେକ୍ କରାଯାଇସି ଆର୍ ଦିଆଯାଇସି। କିନ୍ତୁ ସଞ୍ଜୟ ରାୟର କିଛି ବି ବ୍ୟାକଗ୍ରାଉଣ୍ଡ ମାନେ ଚେକ୍ କରିକରି ତ ବହୁତ ଯେନ୍ତା ହେଲେ ଜାନିଥିବେ ପୁଲିସ ମାନେ, କିନ୍ତୁ ଫିର୍ ଭି ସଞ୍ଜୟ ରାୟ ଲେଖେ ଲୋକକେ ସେ ହସ୍ପିଟାଲରେ ମାନେ ଡ୍ୟୁଟି କରବାର୍ ଲାଗି ଦିଆ ହେଇଥିଲା, ସେ ହସ୍ପିଟାଲର ଦେଖରେଖ କରବାର୍ ଲାଗି, ସୁରକ୍ଷିତ ରଖବାର୍ ଲାଗି ଦିଆ ହେଇଥିଲା। ଆରୁ ସେ ସଞ୍ଜୟ ରାୟର ବ୍ୟାକଗ୍ରାଉଣ୍ଡ ଏନ୍ତା ଥିଲା ନା, ସେ ବହୁତ ଗୁଟେ ହାରାମି ଇନସାନର ଲୋକ୍ ଥିଲା, ହାରାମି ପ୍ରକୃତିର ଲୋକ୍ ଥିଲା। କାଏଁ ବୋଲେ ତାର୍ ଆଗଲିନୁ ଯେନ୍ ମାନେ ବିହା ହେଇଥିଲା ସେ ଦୁଇଟା ତିନିଟା, ତ ସେ ସବୁ ମ୍ୟାରେଜ୍ ହେଲା ପରେ ସବୁ ତାର୍ ସ୍ତ୍ରୀ ମାନକେ ସେ ବହୁତରେ ପିଟା ମରା କରୁଥିଲା, ବହୁତରେ ଝଗଡ଼ା କରୁଥିଲା। ଯେନ୍ତା କି ମାନେ ତାର୍ ଆଗଲର ସ୍ତ୍ରୀ ମାନେ ବି ତାର୍ ମାନେ ଥାନା ନିକେ ଆସି ଆସି ତାର୍ ନାଁରେ କମ୍ପ୍ଲେନ୍ କରୁଥିଲେ। ତାର୍ ଏନ୍ତା ବି କେସ୍ ଥିଲା, ସେ ଗୁଟେ ହାରାମି ପ୍ରକୃତିର। ତାର୍ ଘରର୍ ଲୋକ୍ ଆଣୁ ବି, ତାର୍ ଦିଦି, ତାର୍ ବୁହେନ୍ ମାନେ ବି ତାହାକେ ମାନେ ବହୁତରେ ମାନେ ଇଏ ପୁରା ଚଣ୍ଡାଲ ଲୋକ୍ ଏ ବୋଲିକରି କେତନି କେତେ ମାନେ ଗବା ବି ଦଉଛନ୍, ସେମାନେ ବି କହୁଛନ୍। ତ ପୁଲିସ ଇଟା ନି ଜାନି କେଁ ସେ ସଞ୍ଜୟ ରାୟ କେନ୍ ପ୍ରକୃତିର ଲୋକ୍ ଥିଲା ଆଉ କେନ୍ ପ୍ରକୃତିର ସେ ଇନସାନ୍ ଏ ବୋଲିକରି। ଲେକିନ୍ ଜାନଲା ପରେ ବି ତାହାକେ ଜେଲ୍ ନେ ରଖବାର୍ ଛାଡ଼ି କରି ପୁଲିସ ତାହାକେ ପୁଲିସ ଭଲେଣ୍ଟିୟର ଡ୍ୟୁଟି ଦେଇ ଦେଇଛେ ଗୁଟେ ହସ୍ପିଟାଲ ଠାନେ ସେଟା ବି। ଲେକିନ୍ ପୋଷ୍ଟମର୍ଟମ ରିପୋର୍ଟ ହିସାବରେ ଧୀରେ ଧୀରେ ଇଟା ଜାନବାର୍ ଲାଗି ମିଲୁଛେ ଯେ ସେ ଏକଲା ନି ଥାଇ, ଚାର୍ ଲୋକ୍ ପାଞ୍ଚ ଲୋକ୍ ମିଶିକରି ଇଟା ଗ୍ୟାଙ୍ଗ ରେପ୍ କରାହେଇଛେ ଆରୁ ମର୍ଡର କରାହେଇଛେ। ସେ ତାର୍ ଆଉ ବି ଦୁର୍ଗୁଣ ଥିଲା, ସେ ସବୁବେଲେ ପର୍ନ ଭିଡିଓ ଦେଖୁଥିଲା, ସେ ଆଖର ପାଖର ମାନେ ଲେଡିଜ୍ ମାନକେ, ମହିଳା ମାନକେ ଗଲତ ନଜରରେ ଦେଖୁଥିଲା, ସେ ମାନେ ବହୁତ କମେଣ୍ଟ ପାସ୍ କରୁଥିଲା ଆରୁ ତାହାକେ ଟଚ୍ କରିକେ ଚେଷ୍ଟା କରୁଥିଲା ସବୁବେଲେ। ତ ଏନ୍ତା ବେଶ୍ୟା ପ୍ରକୃତିର ଲୋକକେ ସେଠାନେ ମାନେ ରଖା ହେଇଛେ ଗୁଟେ ଡ୍ୟୁଟିରେ। କିନ୍ତୁ ଏଠାନେ ମୁଇଁ ଇଟା ବି ଜାନିଛେଁ ଯେ ଇ ଦୋଷୀ ମାନକେ କେବେ ବି ମାନେ ଫାଶୀ ସଜା ନାଇଁ ହେଇପାରେ। କାଏଁ ବୋଲେ ଏନ୍ତା ବହୁତ କେସ୍ ଅଛେ ଆମର୍ ଦୁନିଆରେ, ଆମର୍ ଭାରତରେ, ଯେନ୍ଟା କି ମାନେ ସାମ୍ନାକେ ଆସୁଛେ, କେତେ ସାମ୍ନାକେ ନି ଆସବାର୍। ଯେନ୍ତା କି ସାମ୍ନାକେ ଆସଲେ ବି ସେଟା ଯଦି ପଲିଟିକାଲ ଲୋକ୍ ହେଇଥିବା, ସେ ତାର୍ ବିରୋଧରେ କିଛି କାର୍ଯ୍ୟାନୁଷ୍ଠାନ କରା ନାଇଁ ହେବାର୍, ସେଟାକେ ମାନେ ଅଦାଲତ ବି ଷ୍ଟେ କରି ଦଉଛେ। ଆରୁ ସେଟାକେ ପୁଲିସ ଯଦି ସେଥିରେ ଷ୍ଟେପ୍ ନେବାର୍ କେ ଚାହେବା ତ ପୁଲିସକେ ପଇସା ଦିଆ ହେବା, ପୁଲିସ ଯଦି ସେଟା ପଇସା ନେଇକରି ଚୁପ୍ ରହିଯିବା ତ ସେଟା ମାନେ ସେ କେସ୍ ସେଠାନେ ଷ୍ଟପ୍ ହେଇଯିବା। ଆଉ ଯଦି ପୁଲିସ ଯଦି ସେଠି ମାନେ ଆଗକେ ଯିବା ସବୁତ ଖୋଜବାର୍ ଲାଗି, ତ ସେ ସବୁତ ପାଇ ନାଇଁ ପାରେ, ସବୁତ ଯାହାର ହାତେ ଥିବା ସେ ସବୁତ ବି ମେଟେଇ ଦିଆଯିବା ପଲିଟିକାଲ ହ୍ୟାଣ୍ଡ ଆଡ଼ୁ। ଆଉ ନାହେଲେ ଓକିଲ ଧରିକରି କୋର୍ଟ ଆଡ଼ୁ ବି ସେଟାକେ ମାନେ ଷ୍ଟେ କରି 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 ସେଟାକେ ଡେଟ୍ ବଢ଼ାଯିବା। ଏନ୍ତା କି ମାନେ କେନ୍ସି ଦୋଷୀକେ ଭଲସେ ମାନେ ସଜା ମିଲବାର ବ୍ୟବସ୍ଥା ନି ହେଇ ଆଜ୍ ତକ୍ ଭାରତରେ। ଆରୁ ଇଥିର୍ ଲାଗି ହିଁ ଆମର୍ ଭାରତରେ ବହୁତଟେ ମାନେ ଏନ୍ତା ରେପ୍ ଆଉ ମର୍ଡର କେସ୍ ହଉଛେ। କାଏଁ ବୋଲେ ସଭେ ଜାନିଛନ୍ ଯେ ମାନେ ରେପ୍ କରଲା ପରେ କି ମର୍ଡର କରଲା ପରେ ମାନେ କିଛି ଦିନ ମାନେ ଜେଲ୍ରେ ରହି ଲାଗ୍ବା, କିଛି ଦିନ ମାନେ କମ୍ପ୍ଲେନ୍ ଆସ୍ବା, କିଛି ଦିନ ମାନେ ପଲିଟିକ୍ସ ଚଲବା, କିଛି ଲୋକ୍ ମାନେ ଆଗକେ ଆସବେ ସଜା ଦିଅ, ସଜା ଦିଅ ବୋଲିକରି, କିନ୍ତୁ ଏକ୍ଚୁଆଲି ମାନେ ସଜା, ଏକ୍ଚୁଆଲି ଫାଶୀ ସଜା କି ମାନେ ମର୍ଡର, ଫାଶୀ ସଜା ସେମାନକେ ସହଜେ ନି ହେ ବୋଲିକରି ସଭେ ଜାନିଛନ୍। ସେଇଥିର୍ ଲାଗି ଏନ୍ତା ଗୁନା କରବାର୍ ଲାଗି କେହି ବି ପଛକେ ନି ହଟବାର୍। ଇ ସବୁ ହେବାର୍ କାରଣ ଇଟା ବି ଏ ଯେ ମାନେ ପୁରା ସମାଜ ବି ଦାୟୀ ଏ। କାଏଁ ବୋଲେ ସମାଜରେ ସବୁବେଲେ ବାପା ମା ହିଁ ସବୁବେଲେ ନିଜର୍ ଛୁଆମାନକେ ଶିଖାସନ୍ ଯେ ମାନେ ଲେଡିଜ୍ ମାନେ ଟିକେ ତଲର ଆଉ ଜେଣ୍ଟସ୍ ମାନେ ଉପରନ ବୋଲିକି। ସେଥିର୍ଲାଗି ପିଲାମାନେ ଯାହାର ଘରେ ବି ଅଛନ୍, ସେ ପିଲାମାନେ ସବୁବେଲେ ଲେଡିଜ୍ ମାନକେ କମଜୋର ଭାବସନ୍, ଆଉ ଲେଡିଜ୍ ମାନଙ୍କର ପ୍ରତି ମାନେ ଅତ୍ୟାଚାର କରବାର୍ ନଜରରେ ସବୁବେଲେ ଚାହେଁସନ୍। ଆର୍ ଗଭର୍ନମେଣ୍ଟ ବି ଦାୟୀ ଏ, କାଏଁଯେ ବୋଇଲେ 24 ଘଣ୍ଟା ସୋସିଆଲ ମିଡିଆରେ, ଫେସବୁକ୍ କହ, ଇନଷ୍ଟାଗ୍ରାମ କହ କି ୟୁଟ୍ୟୁବ୍ କହ, ସବୁବେଲେ ମାନେ ଘିନଣା କାମ ହଉଥିବା ଭିଡିଓ ବଗେରା ମାନେ ସ୍ପ୍ରେଡ୍ ହଉଛେ ଆମର୍ ସୋସିଆଲ ମିଡିଆରେ। ଯେନ୍ଥିର୍ ଲାଗି କି ଜନମ ଛୁଆଟେ ବି ଯଦି ମୋବାଇଲ ଖୁଲବା ତ ସବୁବେଲେ ଦେଖବା ସେ ନେକେଡ୍ ଫଟୋ ଆଉ ସେ ନେକେଡ୍ ମାନେ କାମ ଗିରା ସବୁବେଲେ ଦେଖୁଛେ। ଆଉ ଏନ୍ତା ହେଇ ହେଇ କରି ମାନେ ସବୁବେଲେ 24 ଘଣ୍ଟା ଆମର୍ ମାନେ ଦିମାଗରେ ସବୁବେଲେ ହବସ ପ୍ରକୃତିର ମାନେ ସୋଚ୍ ଆସବାର୍ କେ ମାନେ ଜରୁରୀ ହେଇଯାଉଛେ। ଭଲ୍ ଜିନିଷ୍ ଶିଖବାର୍ ଜିନିଷ୍, କେନ୍ସି ଗୁଟେ ମେନ୍ ଜିନିଷ୍ ମାନେ ଶିଖାବାର୍ ଲାଗି ବି ସୋସିଆଲ ମିଡିଆ ମାନେ କେବେ ବି ଷ୍ଟେପ୍ ନି ନେବାର୍। ସେ ସବୁବେଲେ ଚାହୁଁଛେ ଏନ୍ତା ଘିନଣା କାମ ଦେଖାବାର୍ ଲାଗି। ସୋସିଆଲ ମିଡିଆ ବି ଏଥିରେ ଦାୟୀ ଏ। ସତ୍ କହେବାର୍ ଗଲେ ଗଭର୍ନମେଣ୍ଟ ପୁରା ଦାୟୀ ଏ। ମା ବହେନ୍ ଗାଲି ଦଉଥିବା ଏନ୍ତା ଭିଡିଓ ମାନକେ ସ୍ପ୍ରେଡ୍ କରାହଉଛେ, ଏନ୍ତା ଲୋକ୍ ମାନକେ ମାନେ ପବ୍ଲିସିଟି ଦିଆ ହଉଛେ, ପବ୍ଲିକ ବି ଏନ୍ତା ମାନେ ବେବକୁଫ ଆଉ ଭଲ୍ ପ୍ରକୃତିର ନିନ। ତ ସେ ସବୁ ଦେଖିକରି 24 ଘଣ୍ଟା ମାନେ ସେ ସବୁ ଦେଖିକରି ପବ୍ଲିକ ମାନେ ଲୋକ୍ ମାନେ ସେ 24 ଘଣ୍ଟା ସେନ୍ତା ସବୁ ଚିଜ୍ ଗୁରା ସଂସ୍ପର୍ଶରେ ଆସିକରି ତାଙ୍କର ମାଇଣ୍ଡ ସେଟ୍ ହେନ୍ତା ହେଇଯାଉଛେ ଯେ ମାନେ ହବସ ପ୍ରକୃତିର। ସମାଜରେ ମାନେ କେନ୍ସି ରେପ୍ ସିଚୁଏସନ୍ ହେବା ହେଲେ ସବୁବେଲେ ଔରତ ଲୋକକେ ମାନେ ମହିଳା ଲୋକକେ ହିଁ ମାନେ ଜିମ୍ମେଦାର କହେସନ୍ ସଭେ, କାଏଁଯେ ବୋଇଲେ ସେ ଛୋଟ୍ ଡ୍ରେସ୍ ପିନ୍ଧିଥିଲା, ସେଥିର୍ ଲାଗି ମାନେ ତାହା ପ୍ରତି ବଲାତ୍କାର ହେଲା କି ରେପ୍ ହେଲା। ସେ ରାତିରେ କାଏଁଯେ ଘୁମୁଥିଲା, କାଏଁଯେ ବୁଲିକେ ଯାଇଥିଲା, କାଏଁଯେ ସେଦି ଯାଇଥିଲା ଏକଲା, ସେଟା ତାର୍ ଭୁଲ୍ ଏ, ଏନ୍ତା ବି ସବୁ କହେସନ୍। ଇଟା କିଛି ମାତ୍ରାରେ ବି ସତ୍ ଏ, କିନ୍ତୁ ମାନେ ଇତାର୍ ମାନେ ଇଟା ନୁହେଁ ଯେ ରେପିଷ୍ଟର କିଛି ଗଲତି ନିନ। ଲେଡିଜ୍ ଗୁଟେ ବାହାରେ ଯଦି ବୁଲିଦେଲା, ଟିକେ ଛୋଟ୍ କପଡ଼ା ପିନ୍ଧିକରି କି ମାନେ ରାତିରେ ଯଦି ବୁଲିଦେଲା, ତାର୍ କେନ୍ସି କାମରୁ ବି ସେ ବୁଲିଥାଉ କି ଯେନ୍ତା ବି ବୁଲିଥାଉ, ତାର୍ ମାନେ ଇଟା ନୁହେଁ ଯେ ଗୁଟେ ଜଣେ ମାନେ ତାର୍ ପ୍ରତି ଖରାପ ନଜର ଦେଖୁ ଆଉ ଜଣେ ତାର୍ ନିକେ ଦୌଡ଼ି କରି ଯାଉ ଆଉ ତାର୍ ପ୍ରତି ମାନେ କେନ୍ସି ଗୁଟେ ଗଲତ ବିହେଭ୍ କରୁ, ଏନ୍ତା ବି ତ ନି ହେବାର୍ କଥା। କାଏଁଯେ ବୋଇଲେ ଫ୍ରିଡମ୍‌ରେ ସଭେ ରହବାର୍ ଲାଗି ଚାହୁଁଛନ୍, ସଭେ ସବୁବେଲେ ଖୁଲମ୍ ଖୁଲା ଟିକେ ମାନେ ରହିକେ ଚାହୁଁଛନ୍, କେହି କାହାର ତଲେ ରହିକେ ନି ଚାହବାର୍। ଲେଡିଜ୍ ଲୋକମାନର ବି ଅଧିକାର ଅଛି, ସେମାନେ ଯେନ୍ଟା ଚାହିଁବେ ପିନ୍ଧି ପାରବେ, ଯେତେବେଲେ ଚାହିଁବେ ବୁଲି ପାରବେ। କିନ୍ତୁ ସେଟାକେ ଯଦି ଆମେ ଖରାପ ନଜରରେ ଦେଖମା, ହେଲେ ସେଟା ଆମର୍ ହିଁ ଭୁଲ୍ ହେବା। ଆମର୍ ଦେଶରେ ଏନ୍ତା ଦୋଷ କରୁଥିବା ଲୋକମାନକେ ସହଜେ ଫାଶୀ ବି ନି ଦିଆ ହୁଏ, କାଏଁଯେ ବୋଇଲେ କିଛି ଦିନ ସେମାନେ ଜେଲରେ ରହେସନ୍। ଆଉ ଆଗ କହୁଥିଲି ଲେକେ କିଛି ଦିନ ସେମାନେ ଜେଲରେ ରହିବେ, କି ସେ ଫେରିକି ସେଥି ପଲିଟିକ୍ସ ଯେନ୍ତା ହେଲେ ବି ରହେବା ସାମିଲ, ଆରୁ ସେଠାନୁ ସେମାନେ ଜେଲ ଠାନୁ ଆସାନୀ ସେ ସେମାନକେ ବାହାରର ରାସ୍ତା ଦେଖା ଦିଆଯିସି। ଇଟା ଆପଣମାନେ କହିପାରନ୍ ଯେ ଇଟା ଗୁଟେ ଛୋଟ କେସ୍ ଏ, ଛୋଟିଆ କେସ୍ ଏ ବୋଲିକରି, କିନ୍ତୁ ସତ୍ କହେବାର୍କେ ଗଲେ ଆପଣଙ୍କର ଘର ସିଚୁଏସନ୍ ବି ଦେଖିବେ, ଆପଣଙ୍କର ମା କି ଆପଣଙ୍କର ବୁହେନ୍ କି ଆପଣଙ୍କର ନାନୀ କି ଆପଣଙ୍କର ଘରର ଯେନ୍ସି ବି ଲେଡିଜ୍ ଲୋକ୍ ପାଖେ ଟିକେ ବସିକରି ଯଦି ଠିକ୍ ସେ ବୁଝବାର୍ ଲାଗି ଚେଷ୍ଟା କରବେ, ତ ଆପଣ ଜାନିପାରବେ ଯେ ସେମାନେ ମାନେ ଡେଲି ଦିନରେ କାଣା ଫେସ୍ କରୁଛନ୍ ଆମର୍ ସୋସାଇଟିରେ। ଯେତେଖନେ ବାହାରକେ ଯାଉଛନ୍ କେନ୍ସି ଆଡ଼େ ପାଏନ୍ ନେଇକି, ଯେତେବେଲେ କେନ୍ ମାର୍କେଟ ନେଇକି ବୁଲି ଯାଉଛନ୍, କେତେବେଲେ କାହିଁ, ଯେତେବେଲେ ବି ଯାହିଁ ବି ବୁଲି ଯାଉଛନ୍ କି ଜାଣା ବି କରୁଛନ୍, ପବ୍ଲିକ୍ ନଜରରେ ସେମାନେ କେନ୍ତା ମାନେ ଶିକାର ହଉଛନ୍, କେନ୍ତା ଲୋକମାନେ ତାହାକେ ବିହେଭ୍ ଦଉଛନ୍, ସେଟା ଆପଣମାନେ ନିଶ୍ଚିତ ରୂପ ସେ ଜାନିପାରବେ। ଆରୁ ମାନେ ଇଟା ବି ଜାନିପାରବେ ଯେ ମାନେ ଲେଡିଜ୍ ଲୋକମାନେ କେନ୍ଠାନେ ହୁଏତ ମାନେ ଘରର ଆର୍ଥିକ ଅବସ୍ଥା ଖରାପ ଦୃଷ୍ଟିରୁ କେନେକେ ଡ୍ୟୁଟି କରିକି ଯାଉଛନ୍, କିନ୍ତୁ ଡ୍ୟୁଟି କରବାର୍ ଠାନେ ବି ସେମାନେ କେନ୍ ପ୍ରକାର ସିଚୁଏସନ୍ ଫେସ୍ କରୁଛନ୍, ସେ ଡ୍ୟୁଟି କରବାର୍ ଜାଗା ଠାନେ, ସେ ଅଫିସ୍ ଠାନେ ହଉ କି ସେ ଯେନ୍ ଜାଗା ଠାନେ ବି ସେମାନେ ଡ୍ୟୁଟି କରୁଛନ୍, ସେ ଜାଗା ଠାନେ ତାଙ୍କର୍ ନୁ ସିନିୟର ଲୋକମାନେ, ତାଙ୍କର୍ ନୁ ସିନିୟର ଅଫିସର ମାନେ, ତାଙ୍କର୍ ନୁ ମାନେ ଉପର ଅଫିସର ମାନେ ତାହାକେ କେନ୍ ନଜରରେ ଦେଖୁଛନ୍, ଜେଣ୍ଟସ୍ ମାନେ ତାହାକେ କେନ୍ତା ବ୍ୟବହାର ଦଉଛନ୍, କାଣା ଚାହୁଁଛନ୍ ତାହାକର୍ ନୁ, ସେଟା ସେମାନେ ହିଁ ଜାନିପାରବେ। ଆପଣଙ୍କର ଘର ମାନଙ୍କର ଲେଡିଜ୍ ମାନେ ହିଁ ସେଟା ଜାନିପାରବେ, ସେମାନେ କାଣା ଫେସ୍ କରୁଛନ୍। ଦୁଇ ପଇସା ପାଇବାର୍ ଲାଗି ସେମାନେ ଇ ସବୁ ଡେଲି ଦିନ ଝେଲୁଛନ୍। ସେମାନେ ଏନ୍ତା ସିଚୁଏସନ୍ ଡେଲି ଦିନ ସେମାନେ ଫେସ୍ କରୁଛନ୍, ମାତ୍ର 10-15 ହଜାରର ଦରମାକେ ମାନେ ବନେଇ ରଖବାର୍ ଲାଗି, ବଞ୍ଚେଇ ରଖବାର୍ ଲାଗି। ତ ଇ କେସ୍ରେ ଆମେ ଚାହେମା ଯେ ଜଲ୍ଦି ମାନେ ଆମର୍ କୋଲକାତା କେସ୍ର ମାନେ ସଞ୍ଜୟ ରାୟ ସାଙ୍ଗେ ଯେନ୍ ବି ଦୋଷୀ ମାନେ ଥିଲେ, ସେମାନେ ଜଲ୍ଦି ମାନେ ଧରା ପଡ଼ୁନ୍ ଆରୁ ସେମାନକେ କଠୋର ଦଣ୍ଡ ଦିଆଯାଉ।